ଲୋକ୍ କହେସନ୍, ମର୍ତ୍ତ୍ୟମଣ୍ଡଳେ ଦେହ ବହି, ଦେବତା ହେଲେ ବି ମରଇ। ପୃଥିବୀରେ ଯଦି ଜନମ୍ ନେଇଛେଁ ତ ଦେବତା ହେଲେ ବି ମରବା, କିନ୍ତୁ ଆମେ ତ ମନୁଷ୍ ଆଉଁ, ଆମକୁ ଦିନେ ନିଶ୍ଚୟ ହେ ମଶାନ ପଦାକେ ଯିବାର୍ ପଡ଼ବା, ହେ ମାଏଟ୍ ତଲକେ ଯିବାର୍ ପଡ଼ବା, ହେ ପଞ୍ଚଭୂତରେ ଲୀନ୍ ହେବାର୍କେ ପଡ଼ବା। ଆଉ କହେସନ୍ କି ମନୁଷ୍ ଜୀବନ ଅଢ଼େଇ ଦିନିଆ, ଦିନେ ଜନମ୍ ହେଇଛେଁ, ଦିନେ ମରମା, ଆଉ ମଝିରେ ଆମର୍ ଅଧା ଦିନ ରହେଲା। କିନ୍ତୁ ଦିନେ ତ ଜନମ୍ ହେଇଛେଁ, ଦିନେ ସିଓର ମରମା, କିନ୍ତୁ ସେ ଅଧା ଦିନ ଯେନ୍ ରହୁଛେ, ସେ ଭିତରେ ଆମକୁ କିଛି ଏନ୍ତା କରବାର୍କେ ପଡ଼ବା, ଯେନ୍ଥିରେ କି ଦୁନିଆ ଆମକୁ ସୋର୍ କରବା, ଲୋକ୍ ଆମକୁ ସୋର୍ କରବେ। ମରବାର୍ଟା ତ ସଭେ ମରସନ୍, କିନ୍ତୁ ଅଧା ଏନ୍ତା ଲୋକ୍ ଥିସନ୍, ଯେନ୍ମାନେ କି ମରିକରି ବି ଅମର ରହିଯାଏସନ୍। ଯେ ମହାତ୍ମା ଗାନ୍ଧୀ, ସୁଭାଷ ଚନ୍ଦ୍ର ବୋଷ, ସୁରେନ୍ଦ୍ର ସାଏ, ଏନ୍ତା ମହାପୁରୁଷମାନେ କେତେଟେ ଅଛନ୍, ଯେନ୍ମାନେ ବି ମଲା ପରେ ବି ଆଏଜ୍ ଲୋକ୍ ତାଙ୍କୁ ସୋର୍ କରୁଛନ୍। ସେମାନେ ଅମର ଆନ୍, ମଲା ପରେ ବି ସେମାନେ ଅମର ଆନ୍। ଜନମ୍ ମରନ୍ ତ ସମଗ୍ରର୍ କଥା ଏ, କିନ୍ତୁ ସେ ଯେନ୍ ଜନମ୍ ଆଉ ମରନ୍ ଭିତରେ ଯେନ୍ ଅଧା ଦିନଟା ରହୁଛେ, ସେ ଭିତରେ ଆମକୁ କିଛି ଏନ୍ତା କାମ୍ କରବାକେ ପଡ଼ବା, ଯେନ୍ଥିରେ କି ଲୋକ୍ ଆମକୁ ସୋର୍ କରବେ, ଇ ଦୁନିଆ ସୋର୍ କରୁଥିବା କି ଅମକା ଲୋକଟେ ଥିଲା, ଅମକା କାମ୍ କରିଥିଲା, ଆମର୍ ନାଁଟା, ଆମେ ମରିକରି ବି ଅମର ହେଇଯିମା। ଏନ୍ତା କାମ୍ ଆମକୁ କରବାର୍କେ ପଡ଼ବା। ଆମକୁ ସମ୍ମାନ କମାବାର୍ ଅଛେ। ସବୁ ଜିନିଷ୍ ଘିନୁଆ ମିଲି ପାରବା, ହେଲେ ସମ୍ମାନ କେବେ କାହାକେ ଘିନୁଆ ନାଇଁ ମିଲେ। ଆମେ ଲୋକକୁ ଯେନ୍ତା ସମ୍ମାନ ଦେମା, ଲୋକ୍ ଆମକୁ ହେନ୍ତା ସମ୍ମାନ ଦେବେ। ଆମକୁ ନାଁ କମାବାର୍ ଅଛେ। ପଏସା ତ ଦୁନିଆରେ ସଭେ କମାସନ୍, ହେଲେ ନାଁ କମ୍ ସହଜେ କମେଇ ନାଇଁ ପାରନ୍। ଆଉ ଲୋକ୍ କହେସନ୍ କି ସମ୍ପତ୍ତିକେ କିହେ ନେଇକରି ନାଇଁ ଯାଅନ୍, କିନ୍ତୁ ଯେନ୍ ନାଁ କମେଇଥିସନ୍ ନା, ହେଟା ହିଁ ଆମର୍ ସାଙ୍ଗେ ଯିବା। ଲୋକ୍ ଯେନ୍ ଆମକୁ ସୋର୍ କରୁଥିବେ କି ଅମକା ଲୋକଟେ ଥିଲା, ସେଟା ହିଁ ଆମର୍ ଲାଗି ବଡ଼ କଥାଟେ ଏ।